ଓଏ, ବାବୁ। ଜୁହାର, କେନ୍ତା ଅଛନ୍ ଆପଣ ମାନେ? ସମସ୍ତେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଆଏଜ୍ ବୁଧବାର, 22 ତାରିଖ, ଇଟା ସକାଳ ଟାଇମ ଏ, ସମସ୍ତଙ୍କୁ ଗୁଡ ମର୍ଣ୍ଣିଂ। ଆଉ ଯେନ୍ତା କି ମୁଇଁ ସବୁଦିନେ କହେସିଁ କି ମୋର କିଛି ଭିଉଅର୍ସ ବଢିଛନ୍, ସବସ୍କ୍ରାଇବର ବଢିଛନ୍, ଆଉ ସେମାନେ ହେଲେ ପୂଜା କିଷାନ। ପୂଜା କିଷାନ ବହୁତ ଥର କହିଲେନ କି ମୋର ନାଁ ଟିକେ ନେବ କହିକିରି। ଆଉ ସଂଯୁକ୍ତା ମେହେର, ସଂଯୁକ୍ତା ମେହେର ବି କହିଥିଲେ। ଦୀପକ କନେର, ଦୀପକ କନେର ଯିଏ ଆଏ କିନି ସେ ବ୍ରଜରାଜ ନଗରର ଆଏ। ଆଉ ମିତା ରଞ୍ଜିତ, ତ୍ରିନାଥ ମହାପାତ୍ର, ତ୍ରିନାଥ ମହାପାତ୍ର ସେ ସୋନପୁରର ଆଏ। ସେମାନେ ତାଙ୍କର ଗାଁ ବି କହିଥିଲେ, ହେଥିର୍ଲାଗି କହିଦଉଛେଁ। ଆଉ ଗୁଟେ ଅଛନ୍ ମୋହନ ମନୋହର ମେକଅପ୍, ବହୁତ ଲମ୍ବା ନାଁଟେ, ଆଉ ତାଙ୍କର ବି ଚ୍ୟାନେଲଟେ ଅଛେ ବୋଧେ। ଆଉ ଗୋବିନ୍ଦ ଚନ୍ଦ୍ର ମାଝୀ, ଗୁଟେ ଗୋବିନ୍ଦ ସା ଅଛନ୍, ଆଉ ଇଟା ଗୋବିନ୍ଦ ଚନ୍ଦ୍ର ମାଝୀ ଆଏ। ଆଉ ଆଜ୍ ମୁଇଁ ବନାବି ଏଗ ରୋଲ, ଆଉ ଇଟା ଗୁଟେ ରିକ୍ୱେଷ୍ଟେଡ ଭିଡିଓ ଏ। ମିତା ରଞ୍ଜିତ ଯିଏ ସେ ବହୁତ ଥର କହିଲେନ ମତେ ବନାବାର ଲାଗି। ଆଉ ଏଟା ମୁଇଁ ସକାଲେ ବନଉଛେଁ ନାସ୍ତା ଲାଗି। ଖାସ କରିକିରି ଦେଖବ ଇ ଏଗ ରୋଲ, ଇ ସବୁ ଜିନିଷ କେ ସନ୍ଧ୍ୟା ବେଲେ ଠେଲା ମାନକେ ବନସି ବେଲେ ସଭେ ପ୍ରାୟ ଖାଏସନ୍। କିନ୍ତୁ ଘରେ ବନାମା ବେଲେ କେତେବେଲେ ବି ବନେଇକିରି କେତେବେଲେ ବି ଖାଇ ପାରମା। ଏଟା ଗୁଟେ ଭଲ ଜିନିଷ ଏ। ବେଲେ ମୁଇଁ କେନ୍ତା କେନ୍ତା ବନାବି, କାଣା କାଣା ଦେବି ଯେ ଚଲୁନ୍ ଦେଖମା ଫେର୍। ଆଉ ଏଟା ମୁଇଁ ଅଟା ନେଇଛେଁ, ଯେନ୍ ଆମେ ରୁଟି ବନାସୁଁ, ହେ ଅଟା ଏ। ଆଉ ଆପଣମାନେ ଚାହିଁଲେ ଟିକେ ମଇଦା ବି ମିଶେଇ ଦେବେ, ମାନେ ଅଟା ଆଉ ଅଇଦା ମିଶେଇକିରି ବି ବନାବେ, ଆଉ ଖାଲି ମଇଦାର ବନାଲେ ବି ହେବା। ଆଉ ବାହାରେ ତ ପ୍ରାୟ ମଇଦା ହିଁ ବନସି, କିନ୍ତୁ ଆମେ ଘରେ ବନଉଛୁଁ ବେଲେ ମୁଇଁ ଅଟାର ବନଉଛେଁ। ଆଉ ଆମେ ଟିକେ ମଇଦା ବହୁତ କମ୍ ଖାଇସୁଁ। ଆଉ ମୁଇଁ ଏଥି ଟିକେ ନୁନ୍ ଦେଇଦେଲି, ଆଉ ଟିକେ ବାକି ତେଲ୍ ଦେଇଦେବି। ଆଉ ଟିକେ ତେଲ୍ ଦେଲେ କାଁ ହେବା କି ଟିକେ ଖାସ୍ତା ବନସି, ମାନେ ଟିକେ ମଇଦା ମୁଇଦି ଦେସୁଁ ବେଲେ ହେଟା ତାର୍ କହ ତେଲ୍ ଟିକେ ଦେସନ୍, ଏନ୍ତା ଅଟା ସାନଲା ବେଲେ ଟିକେ ନରମ ହେବା, ଟିକେ ଖାସ୍ତା ହେବା କହିକିରି। ଆଉ ଏଟାକେ ଏନ୍ତା ପହିଲେ ଇ ସୁଖା ସୁଖା ନୁନ୍ ଆଉ ତେଲ୍କେ ପହିଲେ ମିଶେଇ ଦେମା। ଆଉ ସେନୁ ଯେନ୍ତା ଆମେ ପାଏନ୍ ଦେସୁଁ, ହେନ୍ତା ଦେଇକିରି ଚିଟକିମା, ଯେନ୍ତା ଆମେ ଅଟା ଚିଟକିସୁଁ, ଏନ୍ତା ରୁଟି ପରଠା ଯେନ୍ଟା ବି ବନାଲେ ଯେନ୍ତା ଚିଟକିସୁଁ ହେନ୍ତା। ଖାଲି ଏଥି ଟିକେ ତେଲ୍ ଦେଇଦେମା ଆଉ ନୁନ୍ ଟିକେ, ନୁନ୍ ତ ଦେସୁଁ ହେନ୍ତା ବି, ବେଲେ ହେତ୍କି ଏ। ଆଉ ଆପଣମାନେ ଚାହିଁଲେ ଖାଲି ମଇଦାର ବି ବନେଇ ପାରବେ, ଫେର୍ ଥରେ କହିଦଉଛେଁ। ଖାଲି ମଇଦାର ହିଁ ବନସି ହେଟା, ବାହାରେ ଯେନ୍ ଆମେ ଖାଏସୁଁ ଠେଲା ମନକେ ହେ ଏଗ ରୋଲଟା। ବେଲେ ମଇଦା ଆଉ ଅଟା ବି ମିଶେଇ ପାରବେ, ଆଉ ଖାଲି ମଇଦାର ବି ବନେଇ ପାରବେ। ଆଉ ଘରେ ବନଉଛନ୍ ବେଲେ ମଇଦାନୁ ଅଟାଟା ବେଶୀ ଭଲ୍ ଏ, ମଇଦା ତ ଏତେ ନି ଖାଇବାର୍ କଥା କହେସନ୍। ବେଲେ ଅଟାର ବି ଖାଲି ବନାଲେ ହେବା, ଯେନ୍ତା ଆମେ ରୁଟି ବନାସୁଁ। ଆଉ ଏଖେନ୍ ମୁଇଁ ଚିଟକି ପକାଲିନ, ଦେଖ ହେଇଗଲାନ। ଯେନ୍ତା ଆମେ ରୁଟି ଲାଗି ଅଟା ଯେନ୍ତା ଚିଟକିସୁଁ ହେନ୍ତା। ଆଉ ଇଥିକେ ଟିକେ ବାଗିର୍ ତେଲ୍ ଦେଇଦେବି ଉପରେ, ଟିକେ ବାଗିର୍। ଆଉ ଏନ୍ତା କରିଦେଲେ କାଁ ହେବା କି ନରମ୍ ହେଇକିରି ରହିଥିବା। ଆଉ ସବୁଦି ଲଗେଇଦେବି ଅଟାର, ଆଉ ଟିକେ ବାଗିର୍ ଛାଡ଼ିଦେମା 10-15 ମିନିଟ୍ ଲାଗି ଅଟାକେ, ମାନେ ଟିକେ ଅଟାଟା ଟିକେ ଚିଟକିକିରି ଛାଡ଼ିଦେଲେ କିନି ଭଲ୍ କରି ଫୁଲସି ଆଉ ବଢ଼ିଆ ରୁଟି ବନସି। ଯେନ୍ତା ବି ରୁଟି ବନଉ, ନର୍ମାଲ ରୁଟି ବନାଲେ ବି ଟିକେ ବାଗିର୍ ଛାଡ଼ିଦେଲେ ଭଲ୍ ହେସି ରୁଟିଟା। ବେଲେ ଏଖେନ୍ ତେଲ୍କେ ମୁଇଁ ସବୁଆଡ଼େ ଲଗେଇକିରି ଏଖେନ୍ ଖାପିକିରି, ଟିକେ ବାଗିର୍ ଛାଡ଼ିଦେବି 10-15 ମିନିଟ୍ ଲାଗି। ଆଉ ବାକି ସାମାନ ମାନେ ତିଆର୍ କରି ପକଉଁ, ଯେନ୍ତା ଲଗାମାଟା, ଇଟା ବନ୍ଧାକୁବି, ସିମଲା ମିର୍ଚା ଖଣେ, ଆଉ ଉଇଲ୍ ଆଉ ମିର୍ଚା ଦୁଇଟା ନେଇଛେଁ। ଆଉ ଇଟା ଖାଲି ଉଇଲ୍ ଦେଇକିରି ବି ବନାଲେ ହେସି। ଆଉ କାକେର୍ କୁକୁରା ଉଇଲ୍ ଉଲା ସୋଜ୍ କଞ୍ଚାରେ ବି କାଟିକିରି ଦେବ ବେଲେ ବି ହେସି। ଯେ ମୁଇଁ ଇ ବନ୍ଧାକୁବି ଲଗଉଛେଁ, ସିମଲା ମିର୍ଚା ଲଗଉଛେଁ ବେଲେ ଟିକେ ଭାଜି ଦେବି, ହେଥିର୍ ଲାଗି ଇ ସବୁକେ ମୁଇଁ ବେଶୀ ଟିକେ ନେଇଛେଁ। ଆଉ ଘରେ ବନଉଛେଁ ବେଲେ ଟିକେ ବେଶୀ ଶାଗ୍ ତୁନ୍ ଦେଇକିରି ବନାମା। ବାହାରେ ଟା ତ ହେନ୍ତା ଟିକେ ଖାଏସୁଁ, ଯେତ୍କି ଦେସନ୍ ହେନ୍ତା ହେ ହିସାବର ଖାଏସୁଁ। ବେଲେ ମୁଇଁ ଇଟାକେ ପୁରା ପତଲା ପତଲା କରିକିରି କାଟବି, ପତଲା ପତଲା ହିଁ କାଟସନ୍, ଇଟା ବହୁତ ପତଲା ପତଲା ଥିସି। ଯେନ୍ ଶାଗ୍ ତୁନ୍ ବି କାଟମା ହେଲେ ଆମେ ହେଥି, ଯେନ୍ତା କି କାକେର୍ କୁକୁରା କାଟଲେ ବି ବହୁତ ପତଲା ପତଲା, ଉଇଲ୍ ଉଲାକେ ବି ବହୁତ ପତଲା କାଟିକେ ଲାଗ୍ସି। ଆଉ ଏନ୍ତା ମୁଇଁ ସବୁ ଗୁରାକେ କାଟି ପକଉଛେଁ। ଆଉ ଘରେ ବନାମା ବେଲେ ସେ ଦୁକାନର୍ ଲେଖେ ଟିକେ ଟିକେ ବନାମା କେଁ। ଆଉ ଆମର୍ ଘରେ ତ ଆମର୍ ବାବୁର୍ ବାପା ବହୁତ ଟିକେ ଖାନା ପ୍ରିୟ ଆତ୍। ଆଉ ଇ ଯେତ୍କି କ୍ୟାପ୍ସିକମ୍ ଯେତ୍କି ଅଛେ କି ନି, ଉଇଲ୍ ଉଲା ସବୁକେ ଆମେ ଏନ୍ତା ପତଲା ପତଲା କରି କାଟମା, ଆଉ ମିର୍ଚାକେ ବି ଛୋଟ୍ ଛୋଟ୍ କରି କାଟମା। ସେ ଟିକେ ଖାନେ ବାଲା, ଖାଇବାର୍ ପ୍ରିୟ ଆତ୍ ବେଲେ ଯେନ୍ଟା କହିଲେ କିନି ଆନସନ୍ ଆଉ କର କହେସନ୍। ବେଲେ ଭଲ୍ ଲାଗ୍ସି ବି କରବାର୍ ଲାଗି। ଆଉ ଏଖେନ୍ ତ ଇ ଲକଡାଉନ୍ ଲାଗି ବାହାରେ ସବୁ ନି ମିଲବାର୍, ବେଲେ ଖାଏବାର୍ ଲୋକକେ ତ ମନ୍ ଲାଗ୍ସି। ବେଲେ ଘରେ କରିକିରି ଖାଏବାରଟା ଏ, ଆଉ କାଏଁ କରବ, ବାହାରେ ନି ମିଲବାର୍ ବେଲେ, ନା ହେଲେ ତ ବାହାରର୍ ଖାନା ସମସ୍ତଙ୍କେ ଭଲ୍ ଲାଗ୍ସି। ଆଉ ମିର୍ଚା ମୁର୍ଚି ବି ମୁଇଁ କାଟି ପକାଲିନ, କଥା ଲାଗତେ ଲାଗତେ ସବୁ ରେଡି ହେଇଗଲା। ମୁଇଁ ଚୁହ୍ଲା ଚୁହ୍ଲି ଧରାଲିନ, ଧରାବି। ଆଉ ଦେଖ, ମୁଇଁ ଇଟା କଢ଼େଇ ଥି ଭାଜୁଛେଁ, ଆଉ ଇଟା ଖୋବ୍ ଅଛେ ଯେ ମୁଇଁ କଢ଼େଇ ଥି ଭାଜୁଛେଁ, ନାହେଲେ ତାୱା ଥି ଭାଜିଲେ ବି ହେସି। ଟିକେ ଟିକେ ସେକବାରେ, ଇଟାକେ ବେଶୀ ଆମେ ନି ସିଝଉଁ କି ଲାଲ୍ ହେବା ତକ୍ ନି ଭାଜୁଁ, ଟିକେ ଯେନ୍ତା ତାର୍ କଞ୍ଚା, ଇ ଶାଗ୍ ତୁନ୍‌ର ଟିକେ କଞ୍ଚାଟା ଯେନ୍ତା ପଲେଇ ଯିବା, ହେ ହିସାବର ଭାଜମା। ହେଲେ ମୁଇଁ କଢ଼େଇ ଥି ଟିକେ ତେଲ୍ ଦେଇଦେଲିନ, ଆଉ ଏଥିକେ କିଛି ନି ଦଉଁ, ଖାଲି ତେଲ୍ ଥି ଟିକେ ସେକମା କହ। ଯେନ୍ତା ଇ ଶାଗ୍ ତୁନ୍‌ର କଞ୍ଚା କଞ୍ଚାଟା ଟିକେ ପଲେଇ ଯିବା, ଟିକେ ଦରଦର ସିଝା ହେବା ହେ ହିସାବର। ଆଉ ତେଲ୍ ଟିକେ ଗରମ ହେଇଗଲେ ଇ ସବୁକେ ଏକା ସାଙ୍ଗେ ଦେଇଦେବି, ଉଇଲ୍, ଆଉ ସିମଲା ମିର୍ଚା ଆଉ ବନ୍ଧାକୁବିକେ। ଆଉ ମୁଇଁ ଟିକେ ଖୋବ୍ ନେଇଛେଁ, ହେଥିର୍ ଲାଗି ମୁଇଁ କଢ଼େଇ ଟିକେ ଭାଜୁଛେଁ, ନାହେଲେ ଇ ଯେନ୍ ଆମେ ତାୱା ଥି ରୁଟି ବନାସୁଁ କିନି, ହେଥି ବି ଭାଜିଲେ ହେଇଯିବା, ଟିକେ ବାକି ଟିକେ ଟିକେ ନେବେ ବେଲେ, ଗୁଟେ ଦୁଇଟା ବନାବେ ବେଲେ। ଆଉ ଏଟାକେ ଏନ୍ତା ମାନେ 2-3 ମିନିଟ୍ ଇ ମିଡିୟମ୍ ଫ୍ଲେମ୍ ଟିକେ ଏନ୍ତା ଉପର ତଲ୍ କରିଦେଲେ କିନି, ଘାଣ୍ଟି ଦେଲେ ହେଟା ପାଏନ୍ ମରା ହେଇଯିବା ଆଉ ସିଝିଯିବା, ଅଧା ଅଧା ସିଝିଯିବା, ଯେତ୍କି ଦରକାର ଆମକେ ହେ ହିସାବର ସିଝିଯିବା। ଆଉ ଏଥିକେ ଆମେ ହେନ୍ତା କିଛି ନି ଲଗଉଁ। ଟିକେ ଟିକେ କାଁ କାଣା ନୁନ୍ ନୁନା ଟିକେ ଲଗାମା, ଇ ଗୋଟ୍ ମିର୍ଚା ଗୁଣା ଗୁଣି ଟିକେ, ଇ ସବୁ ଟିକେ ଲଗାଲେ ଭଲ୍ ହେସି, ମାନେ ଟେଷ୍ଟ ଆଏବା। ଆଉ ଦେଖ, ହେଇଗଲାନ, ଟିକେ ଟିକେ ପାଏନ୍ ପାଏନ୍ ଦିସ୍ଲାନ ଆଉ ଟିକେ ସିଝି ବି ଆଏଲାନ। ଆଉ ଏଖେନ୍ ମୁଇଁ ଏଥି ଟିକେ ନୁନ୍ ଦେଇଦେଲି, ଯେତ୍କି ଲାଗ୍ବା। କାଏଁଯେ କି ଅଟା ଥି ବି ନୁନ୍ ଦେଇଛୁଁ, ଫେର୍ ଅଣ୍ଡା ଥି ବି ଦେମା ଟିକେ ଟିକେ, ବେଲେ ହେ ହିସାବର ଦେମା। ଆଉ ଇଟା ଗୋଟ୍ ମିର୍ଚା ଗୁଣା ଏ, ଇଟା ବି ଟିକେ ଦେଇ ଦଉଛେଁ। ଥିଲେ ଦେବେ, ନି ଥିଲେ ନି ଦେବେ, ହେନ୍ତା ନୁହେଁ କି ଇ ସବୁ ଦେଲେ ଯାଇକରି ଚଲେ। କିନ୍ତୁ ଦୁକାନେ ଯେନ୍ତା ବନାସନ୍ ହେ ହିସାବର ବନାମା, ଦେଖା, ବେଲେ ଘରର୍ ଲାଗି ବି ଭଲ୍ କରି ବନାମା। ଆମେ ତ ଖାଏମା ବେଲେ ଭଲ୍ କରି ହିଁ ବନାମା ବେଲେ ଆମକେ ବି ଭଲ୍ ଏ। ଆଉ ଇଟା ସବୁକେ ମିଶେଇ ଦେଲିନ ନୁନ୍ ନୁନାକେ, ଆଉ ଇଟା ହେଇଗଲା। ଖାଲି ନୁନ୍ ମିଶିଗଲେ ହେଲା। ଦେଖ, କେତେ କାଟିଥିଲି, କେତେ ହେଇଛେ, ବେଲେ ହେ ହିସାବର କାଟବେ। ମୁଇଁ ଆଉ ଥରେ ବନେଇଥିଲି ବେଲେ ନି, ମାନେ ବହୁତ କମ୍ ଶାଗ୍ ତୁନ୍ ଦେଇଥିଲି, ହେଥିର୍ ଲାଗି ମୁଇଁ ଏଥର ଟିକେ ବେଶୀ କରିଛେଁ। ଆଉ ଏଇଟା ହେଇଗଲା, ଏତ୍କିରେ ସିଝବା। ଦେଖ, କଞ୍ଚା କଞ୍ଚା ଦିଶୁଛେ, ଦରଦର ସିଝା ହେଇଛେ, ସିଝିଛେ ବାକି, ଏନ୍ତା ନୁହେଁ କି ନି ସିଝି, ନାହେଲେ ଶାଗ୍ ତୁନ୍‌ଟା କେନ୍ତା କଞ୍ଚା ଖାଏମା, ଟିକେ ତ ଭାଜିକ୍ ଲାଗ୍ବା, ସିଝେଇକ୍ ଲାଗ୍ବା। ଆଉ ହେଇଥିକେ ମୁଇଁ ତାୱା ବସେଇଦେଲିନ, ଆଉ ଆମର୍ ଅଟାଟା ବି ସେଟ୍ ହେଇଯାଇଥିବା। ଏଖେନ୍ ତାର୍ ବାପାକେ ମୁଇଁ କହୁଛେଁ ବନାବାର୍ ଲାଗି, କାଏଁଯେ କି ସେ ସୀମା ସେବକା ବହୁତ ଥର କହେଲେନ କି ଜିଜୁକେ ଟିକେ ରନ୍ଧେଇକେ ଯେ କହେବ, ଆମେ ଦେଖମୁ କହିକିରି। ବେଲେ ମୁଇଁ ଭାବଲି ଟିକେ, ବେଲେ ଖୁବ୍ ଥର କହେଲେନ, ବେଲେ ଟିକେ ବନ ରୁଟି ରୁଟା ହେଲେ କହେଲି। ଆଉ ଏଖେନ୍ ସେ ରୁଟି ବନେଇ ଦଉଛନ୍, ଆଉ ରୁଟି ବହୁତ ବଢ଼ିଆ ବନାସନ୍ ସେ ମୋର୍ନୁ। ବେଲେ ମୁଇଁ ତାହାକେ କହେସିଁ ରୁଟି ବନାବାର୍ ଲାଗି ପ୍ରାୟ, ଆଉ ଭଲ୍ ବି ଲାଗ୍ସି, କାମ୍ ବି ଟିକେ କରିଦେସନ୍। ଆଉ ଏଖେନ୍ ତ ଲକଡାଉନ୍ ଲାଗି ସମସ୍ତେ ଘରେ ଅଛନ୍ ବେଲେ ସବକେ ଟାଇମ୍ ମିଲୁଛେ ଘରର୍ କାମ୍ ହେଲ୍ପ କରବାର୍ ଲାଗି। ବେଲେ ଏନ୍ତା ରୁଟି ବନେଇ ପକାବେ ଯେନ୍ତା ଆମେ ରୁଟି ବନାସୁଁ ଘରେ ଗୋଲ୍ କରିକିରି। ଆଉ ଇଟା ଟିକେ କିନି, ପ୍ରାୟ ଦୁଇଟା ଅଣ୍ଡାର ବନାସନ୍ ବେଲେ ଟିକେ ଚଉଡ଼ା ଚଉଡ଼ା ରୁଟି ଥିସି, ମାନେ ବଡ଼ ବଡ଼ ରୁଟି ଥିସି। ବେଲେ ହେ ହିସାବର ବନାବେ। ଆପଣ ଗୁଟେ ଅଣ୍ଡାର ବନାବେ ବେଲେ ଟିକେ ଛୋଟ୍ଟା ବନାବେ, କାଏଁଯେ କି ଅଣ୍ଡାଟା ସବୁଦି ଫେଲବା। ଆଉ ଦୁଇଟା ଅଣ୍ଡାର ବନାବେ ବେଲେ ଟିକେ ବଡ଼ଟା ବନାବେ। ଆଉ ହେ ହିସାବର ଯେନ୍ତା ଆମେ ରୁଟି ବନାସୁଁ, ହେ ହିସାବର ମୋଟା ପତଲା ଯେନ୍ତା ଆପଣକେ ପସନ୍ଦ, ହେ ହିସାବର ବନାବେ। ଆଉ ଇଟା ଆମେ ସେକମା, ଯେନ୍ତା ଆମେ ରୁଟି ସେକସୁଁ। କାଁ ହେସି କି ଆମେ ବହୁତ ସାରା ଜିନିଷ୍ ଦେଖସୁଁ, କିନ୍ତୁ ଆମେ ଜାନି ନି ପାରୁଁ କି ଇଟା କେନ୍ତା କରୁଛନ୍ କହିକିରି। ବେଲେ ଏନ୍ତା କହେଲେ କିନି ଜାନି ବି ହେସି କେତେ ହେବା, କେନ୍ ହିସାବର କର୍ମା। ବେଲେ ହେଟା ଗୁଟେ ଭଲ୍ ଜିନିଷ୍ ଏ, ଇ ଭିଡିଓ ମାଧ୍ୟମ ଥି ଶିଖି ହେସି। ଆଉ ଇଦି ଗୁଟେ ସେକତେ ସେକତେ ଆଉ ଗୁଟେ ରୁଟି ବି ବେଲି ପକଉଛନ୍, ଗୁଟେଟା ବି ସେକି ହେଇଯିବା, ଆଉ ଗୁଟେଟା ବି ରେଡି ହେଇଯିବା। ଆମେ ରୁଟି ବନାଲେ ବି ତ ହେନ୍ତା ହି ବନାସୁଁ, ଗୁଟେ ବନଉଥିସି ଆଉ ଗୁଟେ ସେକୁଥିସୁଁ ଆଉ ଗୁଟେ ବନଉଥିସୁଁ। ଆଉ ଇଟା ତେଲ୍ ଦେଇ ଦେଇକରି ସେକମା, ତେଲ୍ ଟିକେ ଟିକେ ଦେମା, କାଏଁଯେ କି ତେଲ୍ ଟିକେ ଟିକେ ଦେସନ୍, ପରଠା ଯେନ୍ତା ବନାସୁଁ ହେନ୍ତା। ଯେନ୍ ତେଲ୍ ଖାଏସ, ହେ ତେଲ୍। ଆଉ ମୁଇଁ ଟିକେ ଟିକେ ତେଲ୍ 2 କେଜି କହୁଛେଁ। ଆଉ ତେଲ୍ ଟିକେ ଦେଇକରି ପରଠା ଲେଖେ ଯେନ୍ତା ଦୁହି ଆଡ଼େ ଦେଇକରି ଭଲ୍ କରି ସେକିଦେମା। ରୁଟି ବଢ଼ିଆ ହେବାର୍ କଥା, ସିଝବାର୍ କଥା। ଗୁଟେ ରୁଟି ତ ବନିଗଲା ଆମର୍, ଆଉ ଗୁଟେ ବନାବେ। ତାୱାଟା ଟିକେ ହଲୁଛେ ଇଏନେ। ଆଉ ଗୁଟେ ରୁଟିକେ ବି ହେନ୍ତା ସେକି ପକାମୁ, ଯେନ୍ତା ଉପର୍ ତଲ୍ ସିଝି ଯିବା ଲେଖେ। ଟିକେ ତଲ୍ ଗୁଟେ ଆଡ଼ର୍ ସାଇଡ଼୍ଟା ଟିକେ ହେଇଯିବା ବେଲେ ଉପର୍ ଦେଖବ ଟିକେ ଶୁଖଲା ଶୁଖଲା ଦିଶି ବେଲେ ଉଲ୍ଟାସନ୍ ରୁଟିକେ। ତାର୍ ପରେ ଆଉ ଗୁଟେ ସାଇଡ଼୍ ଦି ତ ଟିକେ ତେଜ୍ କରିଦେଲେ ଫୁଲି ଯିସି। ଆଉ ଏଇଟା ନି ଫୁଲାବାର୍। ଏନ୍ତା ଏ ଆଁଚ୍, ମିଡିୟମ୍ ଆଁଚ୍ ଦେଖି କରିକରି ସେକି ହଉଛେ। ତେଲ୍ ଦେଲା ବେଲେ ଟିକେ ଯାହା ଫୁଲୁଛେ। ଆଉ ଯେନ୍ତା ଆମେ ରୁଟି ଖାଏସୁଁ ବେଲେ ଫୁଲକା ବନାସୁଁ, ହେନ୍ତା ନି ଫୁଲାବାର୍। ଆଉ ଇଟା ଦୁହି ଆଡ଼େ ହେନ୍ତା ତେଲ୍ ଦେଇକରି ଇଟା ବି ରେଡି ହେଇଗଲା। Lollipop. Thank you. ମୋର୍ ପୁଅ ଲଲିପପ୍ ଆନିକରି ଦେଇଥିଲା ମତେ। ବାବୁ ବି ଟିକେ ପଲେଇ ଆଏସି, ଏକଲା ଖେଲୁଛେ, ମୋର୍ ମା ଅଛନ୍ ସଙ୍ଗେ। ଆଉ ଇଟା ବି ରେଡି ହେଇଗଲା। ଏଖେନ୍ ଅଣ୍ଡାର ପ୍ରୋସେସ୍ ଥି ଯାଉଁ। ଆଉ ଇଟା ମୁଇଁ ଅଣ୍ଡାକେ ଫଟଉଛେଁ ଗୁଟେ ଗିନାଥି। ଆମେ ଟିକେ ମୁଟା ମୁଟା, ମାନେ ଟିକେ ଚଉଡ଼ା ଚଉଡ଼ା ରୁଟି ବନେଇଛୁଁ ବେଲେ ମୁଇଁ ଦୁଇ ଦୁଇଟା ଅଣ୍ଡାରେ ବନଉଛେଁ। ଆଉ ଇ ଅଣ୍ଡାଥି ଟିକେ ବାଗିର୍ ନୁନ୍ ଦେଇଦେବି, ଆଉ କିଛି ନି ଦିଏଁ, ଟିକେ ନାଁଟା ଟିକେ। ଆଉ ଦେଖ, ସବୁ ଶାଗ୍ ଥି ନୁନ୍ ଦେଇଛୁଁ, ମାନେ ଯେନ୍ ଭାଜିଥିଲା, ଆଉ ତାରପରେ ଏଥି ବି ଦେଇଛୁଁ, ଅଟା ଥି ବି, ବେଲେ ହେ ହିସାବର ଟିକେ ବାଗିର୍ ଦେଲି ନାଁଟା। ଆଉ ଏଥି କିଛି ନି ଦଉଁ, ଆଉ ଭଲ୍ କରି ଫେଟି ଦେମା, ଯେନ୍ତା ଅମଲେଟ୍ ବନାସୁଁ। ଆଉ ଟିକେ ତାୱାଥି ତେଲ୍ ଦେଇକିରି ଅଣ୍ଡାକେ ଦେଇଦେମା ଏଖେନ୍। ଆଉ ତାୱା ତ ଗରମ୍ ଗରମ୍ ଅଛେ ବେଲେ ସାଙ୍ଗେ ସାଙ୍ଗେ ଫଟାଫଟ୍ ହେଇଯିବା। ଆଉ ଇଟା ଦେଇଦେଲି, ଆଉ ଏନ୍ତା ଥିବା ଆଉ ରୁଟିକେ ଦେଇଦେମା ତାର୍ ଉପରେ। ଆଉ ଏନ୍ତା ରୁଟିକେ ଦେଇକରି କିନି ଏନ୍ତା ତାୱା, ପାତିଆ ଥି କି ହାତେ ଟିକେ ଦବେଇ ଦେବ ବେଲେ ହେ ଅଣ୍ଡାର ଝୋଲ୍ ଗିରା କିନି ସାଇଡ଼୍ ସାଇଡ଼୍ ଥି ପଲେଇ ଆଏସି, ଆଉ ସବୁଆଡ଼େ ହେଇଯିସି। ଏନ୍ତା ଟିକେ ଟିକେ ଦବେଇ ଦେଲେ ବେଲେ ହେଟା ଅସୁବିଧା ନି ନ, ମଝିଥି ଥିଲେ ହେଲେ ଏନ୍ତା କରିଦେବ ବେଲେ ତ ଏନ୍ତା ସେକିଦେବ ବେଲେ ସବୁ ଟିକେ ପଲେଇ ହି ଆଏବା। ଆଉ 2 ମିନିଟ୍ ଲେଖେ ଛାଡ଼ିଦେମା, ଯେନ୍ତା ଅମଲେଟ୍ ବନାସୁଁ ବେଲେ ଯେନ୍ତା ଲାଗ୍ସି ଟିକେ ଟାଇମ୍। ଟିକେ ବାଗି ତ ଅଣ୍ଡାଟା ଜଲ୍ଦି ହେଇଯିସି ଫଟାଫଟ୍। ଆଉ ଦେଖ, ରୁଟିଟା ବି କେତେ ଫୁଲିକିରି ହେଇଛେ। ଆଉ ଇଟା ହେଇଗଲା। ଏନ୍ତା ଦେଖି ଚେକ୍ କରି ପକାବ, ତାର୍ ପରେ ହେଇଗଲା ଅଣ୍ଡାଟା। ଆଉ ଗୁଟେ ସାଇଡ୍ ଆଡ଼େ ଏଥିର୍ ଲାଗି ରୁଟିକେ ଆଘୁନୁ ବହୁତ ବଢ଼ିଆ ମାନେ ଇଏ କରିକି ଲାଗ୍ସି, ମାନେ ଭଲ୍ କରି ପୁଡ଼େଇକି ଲାଗ୍ସି। ଆଉ ଇଟା ମୁଇଁ ଆଉ ଗୁଟେ ବି ବନେଇ ପକଉଛେଁ ଏନ୍ତା। ଏନ୍ତା ଟିକେ ଟିକେ ଦବେଇ ଦେଲେ କିନି ହେ ଯେନ୍ ଅଣ୍ଡା ଥିସି ହେଟା ସବୁଆଡ଼େ ଫେଲି ଯିସି ଆଉ ପୁରା ରୁଟି ସାରା ହେଇଯିବା। ବେଲେ କେତେ ସୁବିଧା ଏ ନା କି ଘରେ ବି ଫଟାଫଟ୍ ବନି ଯାଉଛେ। ଆଉ ଦୁକାନ୍ନୁ ମଇଦା ଖାଇବାର୍ନୁ ତ ଭଲ୍ ଏ କି ଘରେ ଏନ୍ତା ବନେଇ ବନେଇ କରି ଖାଏମା। ଆଉ ରେଡି ହେଇଗଲା। ଏଖେନ୍ ମୁଇଁ ଇଟାକେ ଆଉ ଗୁଟେ ବନଉଛେଁ। ଆମେ ତ ତିନ୍ ଲୋକ୍ ଅଛୁଁ। ମୋର୍ ମା ଗୁଟେ ଅଣ୍ଡାର ବନ କହେଲେ। ଆଉ ଇଟା ମୁଇଁ ନେଇଛେଁ କଞ୍ଚା ମିର୍ଚା ଯେନ୍ କାଟିଥିଲି, ଆଉ ସନ୍ଧକ ନୁନ୍, ଆଉ ମୁଇଁ ଚାଟ୍ ମସଲା। ଚାଟ୍ ମସଲାଟା ମୁଇଁ ଘରେ ବନେଇଥିଲି, ମୋର୍ ଦହିବଡ଼ା ଥିକେ ହେ ମସଲା ଏ, ଆଉ ଗୋଟ୍ ମିର୍ଚା ଗୁଣ୍ଡା ଟିକେ, ଆଉ ଟିକେ ଟମାଟୋ କେଚପ୍, ଯେନ୍ 5 ଟଙ୍କିଆ 7 ଟଙ୍କିଆ ପ୍ୟାକେଟ୍ ଆଏସି, ହେନ୍ତା ପ୍ୟାକେଟ୍ ଏ, ଇଟା ଟିକେ ବଡ଼ଟେ। ଆଉ ଟିକେ ବାଗିର୍ କେଚପ୍ ଦେଇଦେଲି ଅଣ୍ଡା ଉପରେ, ଏଟାକେ ଫੈଲେଇ ଦଉଛେଁ। ଆଉ ମିଓନି ବି ନେଇଛେଁ, ମିଓନି ଥିଲେ ଦେବେ, ନି ଥିଲେ ବି କିଛି ଅସୁବିଧା ନିନ, ଭଲ୍ ଲାଗ୍ସି ଏନ୍ତା ବି, ଖାଲି କେଚପ୍ ଦେଇକିରି। ଆଉ ତାରପରେ କେଚପ୍କେ ଫੈଲେଇ ଦେମା ଟିକେ, ଆଉ ଯେନ୍ ଶାଗ୍ ତୁନ୍ ଭାଜିଥିଲା କି, ମାନେ ଇ କାକେର୍ କୁକୁରା କାଟିଥିବ ବେଲେ ଉଇଲ୍ କାକେର୍ ବି ଏନ୍ତା ଦେଇଦେବ ମଝି ଟିକେ, ହେଲେ ବି ବନବା। ଆଉ ଏନ୍ତା ସଜେଇ ଦେମା। ଆଉ ତାର୍ ଉପରେ ଯେନ୍ ଇଟା ମିଓନି ଏ, ମିଓନି ତାର୍ ବାପାକେ ଟିକେ ଭଲ୍ ଲାଗ୍ସି, ଆନିଛନ୍ ବେଲେ ଟିକେ ଦେଇ ଦଉଛେଁ। ଆଉ ଇ ମିଓନିଟା ବହୁତ ଦିନୁ ଅଛେ, ଆମେ ୟୁଜ୍ ହିଁ ନି କରବାର୍। ବାକି ଜିନିଷ୍ ମାନକେ ବ୍ରେଡ୍ ଫ୍ରେଡ୍ ଟିକେ କେବେ କେବେ ଖାଏସନ୍ ଯେ ଭଲ୍ ନି ଲାଗେ ଏତେ ମତେ। ଆଉ କଞ୍ଚା ମିର୍ଚା ବି ଟିକେ ଦେମା, କଞ୍ଚା ମିର୍ଚା ତ ଟିକେ ଟିକେ ଜଲୁଥିଲେ ଭଲ୍ ଲାଗ୍ସି ସବୁ ଜିନିଷ୍। ଆଉ ସନ୍ଧକ ନୁନ୍, ଆଉ ଚାଟ୍ ମସଲା, ଆଉ ଗୋଟ୍ ମିର୍ଚା ଗୁଣ୍ଡା, ଇ ସବୁ ଟିକେ ଟିକେ ଦେଇଦେମା। ଆଉ ତାର୍ ଉପରେ ଆଉ ଟିକେ କେଚପ୍ ଦେମା। ଆଉ ଚିଲି ସସ୍ ଅଛେ ବେଲେ କିନି ଚିଲି ସସ୍ ବି ଟିକେ ଦେବେ, ଭଲ୍ ଲାଗ୍ସି। ଆଉ ଏଇଟା କେନ୍ତା ଫୋଲ୍ଡ କରିଦଉଛେ ମୁଇଁ, ମାନେ ଦୁହି ଆଡ଼ୁ ଏନ୍ତା। ଆଉ ମୁଇଁ ଏଖେନ୍ ଗୁଟେ ଟୁଥପେଷ୍ଟ ଟିକେ ହୁଙ୍ଗୁଛେଁ, କାଏଁଯେ କି ଇଟା ବିଖରି ଯିବା ନାହେଲେ, ମୁଇଁ କାଗଜ ତେ ରୋଲ୍ କରବି ବେଲେ ହେଥିର୍ ଲାଗି ଇଟା କରୁଛେଁ। ଆଉ ଖାଇବାର୍ ଲାଗି ହେନ୍ତା ହେଲେ ନି କରତି। ଆଉ ଗୁଟେ ପେପର ନେଇକିରି ଇଟାକେ ଏନ୍ତା ମୁଡ଼ି ଦେମା, ହେଲେ ହେଇଗଲା ଆମର୍ ଏଗ୍ ରୋଲ୍। ଆଉ କେତେ ସହଜ ଏ, ଛୁଆମାନେ ଘରେ ଥିଲେ ବହୁତ ଖୁସି ହେଇଯିବେ, ଆଉ ଖାସ୍ କରିକିରି ପିଲା ଲୋକମାନେ। ଆଉ ରେଡି ହେଇଗଲା ଆମର୍ ଏଗ୍ ରୋଲ୍। ଆଉ ବଢ଼ିଆ ହେଇଛେ, ମତେ ବି ବହୁତ ବଢ଼ିଆ ଲାଗଲା। ଆଜିର୍ ଆମର୍ ହେଭି ନାସ୍ତା ହେଇଯିବା ଇଟା। ଆଉ ଗୁଟେକେ ବି ମୁଇଁ ଏନ୍ତା ବନେଇ ପକଉଛେଁ, ଟିକେ ବାଗିର୍ ମିଓନି ଦେଇକିରି। ଫିର୍ ସେ ଯେନ୍ ଶାଗ୍ ତୁନ୍ ଆମେ ଭାଜିଛୁଁ, ହେଟା ଦେଇକିରି ମୁଇଁ ଦେଖ କେତେ କେତେ ଶାଗ୍ ତୁନ୍ ଦଉଛେଁ, ପୁରା ଟିକେ ବେଶୀ ବେଶୀ ଦଉଛେଁ। ଦୁକାନ ମାନକେ କମ୍ କମ୍ ଦେସନ୍, ଦୁକାନ ଏ, ଦୁକାନର୍ ଜିନିଷ୍ ତ ଜାନିଛ କେନ୍ତା ମିଲସି ଯେ, ଘରର୍ ଏ ବେଲେ ଯେତ୍କି ଇଚ୍ଛା ଖାଇ ପାରବ। ଆଉ ବାକି ସବୁ ଯେନ୍ତା ଯେନ୍ତା କଞ୍ଚା ମିର୍ଚା, ଚାଟ୍ ମସଲା, ଇ ଚାଟ୍ ମସଲାଟା ମୁଇଁ ଘରେ ବନେଇଥିଲି, ମୋର୍ ଦହି ବଡ଼ା ଥିକେ ହେଟା ଥିଲାନ, ୟୁଜ୍ ହେଇଟାକେ ହିଁ ମୁଇଁ ଲଗଉଛେଁ। ଆଉ ସବୁ ସନ୍ଧକ ନୁନ୍ ଦେବେ, ବହୁତ ବଢ଼ିଆ ଲାଗ୍ସି। ଆଉ ଇଟା ବି ରେଡି ହେଇଗଲା। ନି, ଆଗେ ମୁଇଁ ନି ବନଉଥି ବେଲେ ମତେ ହେନ୍ତା ଲାଗେ, କିନ୍ତୁ ଏଥର ମୁଇଁ ବନାସି ବେଲେ ମତେ ବହୁତ ବଢ଼ିଆ ଲାଗ୍ସି କି, ଘରେ ବି ଏନ୍ତା ଆମେ ବନେଇକିରି ଖାଇ ପାରୁଛୁଁ କହିକିରି। ଆଉ ଏନ୍ତା କାଗଜ ଥିକେ ଏଇଟା ବି ଫୋଲ୍ଡ କରିଦେବେ। ଭଲ୍ କରି ଏନ୍ତା ଗୁରେଇ ଦେମା, ଯେନ୍ତା ନି ଖୁଲବା। ନି ଖୁଲେ, କାଏଁଯେ କି ଏଟାକେ ଧରିକିରି ଆମେ ଖାଏସୁଁ ବେଲେ ନି ଖୁଲେ। କାଗଜକେ ଧରିକିରି ଖାଏମା ଆଉ ତଲ୍ ଦିକେ ମୋଡ଼ଲା ହେଇଥିସି। ଆଉ ଏଇଟା ବି ରେଡି ହେଇଗଲା। ଆଉ ବହୁତ ସୁନ୍ଦର ହେଇଛେ, ଦୁକାନ ଲେଖେ ଦିଶୁଛେ ଦେଖ। ଆଉ ଘରେ ବନେଇ